Welcome to my new mini vlog and ସମସ୍ତଙ୍କୁ ରାଧେ ରାଧେ। ଦେଖିପାରୁଥିବ, ଏଇଟା ହଉଛେ ବେଲଖଣ୍ଡି ମନ୍ଦିର, ଏଇଟା ସେ ନଦୀ ଏ। ତ ମୁଇଁ ଜିଜୁକେ ଚିଡୁଥିନି, ଏଇଟା ହଉଛେ ଆମର୍ ସାଇଡ୍‌ର ସି ବିଚ୍। ତ ଇ କଥାକେ ଶୁଣିକରି ଡଲି ହସୁଥିଲା ଆର୍ ତାର୍ ହଜବେଣ୍ଡକେ କହୁଥିଲା, ଏଇଟା ପରେ ଦେଖ ସି ବିଚ୍। ତ ସେମାନେ ଆସିଛନ୍ ଏଟା ଖୋର୍ଦ୍ଧାରୁ ଆର୍ ଆମେ ଯାଇଛୁଁ କୋରାପୁଟରୁ। ତ ମୁଇଁ କହୁଥିଲି କି ତମର୍ ସେପଟେ ପୁରୀରେ ଅଛେ ସି ବିଚ୍ ଆର୍ ଆମ ଏପଟେ ଅଛେ ବେଲଖଣ୍ଡିରେ ସି ବିଚ୍। ଆଉ ଏଇଟା ଥିଲା ସୋମବାର ଦିନ, ତ ଆମେ ଆସିଥିନୁ ସୋମବାର ଦିନ ମନ୍ଦିର। ଦେଖୁଛୁ, ଏଇଟା ତାର୍ ଛୁଆ, ଆର୍ ଦୁଇ ଭାଇ ଭଉଣୀ ତ ମ୍ୟାଚ୍ ମ୍ୟାଚ୍ କରି ଡ୍ରେସ୍ ପିନ୍ଧିଛନ୍। ଆଉ ସିଆଡ଼େ ପଟେ ଯେ ଯାଇଛେ ନଡ଼ିଆ ଭାଙ୍ଗି। ଆଉ ଦେଖ, ହେଟା କହୁଛନ୍ କି ଲାଇକ୍, ସେୟାର, କମେଣ୍ଟ କରବ ବୋଲିକିରି କହୁଛେ ନଡ଼ିଆ ଭାଙ୍ଗିକରି। କାଁଜେ କି ଏକାଦଶୀ ଥିଲା, ଆମେ ନାଇଁ ଖାଇତେ, ହେନ୍ତା ବି 11ଟା 12ଟା ହେଇଯାଇଥିଲା ନା ବୋଲେ ନଡ଼ିଆ ଭାଙ୍ଗିକରି ଆମକେ ଦଉଥିଲେ। ଏଇଟା ହଉଛି ତାର୍ ଛୁଆ, ଏଇଟା ହଉଛନ୍ ସେ ହଜବେଣ୍ଡ ୱାଇଫ। ବହୁତ ଖୁସି ଲାଗଲା ଏଇଟା। ତାପରେ ମୁଇଁ ବି ଦେଖେଇଦେଲି, ମତେ ବି ଟିକେ ଦେଖ, ମୁଇଁ ହେଲେ କାଁ ଆଜି ଭିଡ଼ିଓରେ ମିଶି ରହିବି ବୋଲିକିନା। ତାରେ ସେ ଖୁସିରେ ଦେଖ, ଆମେ ଫଟୋ କିଛି ବି ନେନୁ, କାଁଜେ କି କେବେ ଦେଖା ଆମ କେବେ ନାଇଁ। ସେ ରହିଗଲା ହେତେ ଦୂରେ, ମୁଇଁ ରହିଗଲି କେତେ ଦୂରେ। ଏଇଟା ଆମର ଗାଁରେ ପହରି ହଉଥିଲା ବୋଲିକରି ଆମେ ଭେଟ ହେଇଥିନୁ। ଫେର୍ କେବେ ଦେଖା ହବୁ କେବେ ନାଇଁ, କାର ସୁବିଧା ହବା କେବେ ନାଇଁ। ତ ଆମର ଭିଡ଼ିଓ ଭଲ ଲାଗ୍ସି ବୋଲେ ଲାଇକ୍, ସେୟାର, କମେଣ୍ଟ କରବ। ରହୁଛୁ ସାଙ୍ଗମାନେ।